Hello guys, welcome back to my new video. ଆଉ ଆମେ ଆରେ, ଆରେ, ବାହାରୁଛୁ। ରେଣୁକା ଘରେ କେନ ଛକି ଆଉଛନ୍ କେ? ଆଉ ତାରପରେ ଗାଇସ୍, ଆମେ ଏଇଟା ଆସିକରି ପହଞ୍ଚି ଗଲୁନ ମନ୍ଦିର। ଆର୍ ଏଇଟା କେନ୍ ମନ୍ଦିର ଯଦି ଭାବୁଛ ବେଲେ, ଏଇଟା ଗିଣ୍ଡୋଲା ଶିବ ମନ୍ଦିର ଏ। ଆଉ ଗିଣ୍ଡୋଲା ଶିବ ମନ୍ଦିର ନୁ ମଣ୍ଡପ ଅଛେ, ଯେନୁ କି ତାର ବଡୁ କରା ହଉଥିଲା। ଆର୍ ଚାଲୁନ୍ ସେ ମଣ୍ଡପ ଭିତରେ ଢୁକୁଁ, କେନ୍ତା ହଉଛେ। ମୁଇଁ ଏଇଟା ମଣ୍ଡପ ବନଲା ପରେ ଫାର୍ଷ୍ଟ ଟାଇମ୍ ଆଉଛେ। ମଣ୍ଡପ କେନ୍ତା ଅଛେ ତ ନୁହେଁ ଦେଖବାର୍, ତାହେଲେ ଚାଲୁନ୍ ଦେଖମା ମଣ୍ଡପ କେନ୍ତା କେନ୍ତା ଅଛେ ଇଏ। ଆଉ ମଣ୍ଡପ ଦେଖବାର୍ ଆଗରୁ ମନ୍ଦିର ଟିକେ ବୁଲି ଦେବାଟା ଭଲ୍। ଏଇଟା ଶିବ ମନ୍ଦିର, ଶିବ ମନ୍ଦିର ଭିତରେ ଯାସୁଁ, ଟିକେ ପୂଜା ପାଠ କରିକି ଫେର୍ ଏଇଟା ପଲେଇ ଆସୁଁ ହନୁମାନ ମନ୍ଦିର। ହଁ, ହନୁମାନ ମନ୍ଦିର। ହନୁମାନ ମନ୍ଦିରକେ ଆସଲା ପରେ ଏଇଟା ତ ଗାର୍ଡେନ ବାଗେରା, ଇତାର ବାଲ୍ ଦେଖ, କଟା ବାଲ୍ କାଟୁଥିସନ୍, ଇତାର ନାଡୁ ହଉଥିସି, ଦେଖୁଁ ଇତା ଟିକେ। କଟପ୍ପା। ଗାଇସ୍, ଇଟା ଗିଣ୍ଡୋଲା ମନ୍ଦିର, ଗିଣ୍ଡୋଲା ମନ୍ଦିର ନୁ ସିଧା ଇଆଡ଼କେ ଆବ ବେଲକେ ଇନୁ ଅଛେ ପାର୍କ। ଚલો ପିଲେ, ପାର୍କ ଚલો। चलो। तो ये देख सकते हैं। ହଁ, ତୁଇ ହିନ୍ଦୀ ନା କହ, ତୁଇ ସମ୍ବଲପୁରୀ କହ। ତ ଇଏ ତ ଇଟା ଗୁଟେ ବ୍ଲଗର ହେ, ଇତାର ଚ୍ୟାନେଲ ମୁଇଁ ଲିଙ୍କରେ, ମାନେ ଡିସ୍କ୍ରିପସନରେ ଦେଇଦେମି, ସବସ୍କ୍ରାଇବ କରିଦବ। ଦେଖୁଛ କେଡ଼େ କେଡ଼େ ଛୁଆ, ଆମେ ଏଡ଼କେ ଏଡ଼କେ ଥିଲୁ। ଆମେ ଏଡ଼କେ ଥିଲୁ ବେଲେ ମୋବାଇଲ କାଣା ନାଇଁ ଜାନତେ, ଇ ବ୍ଲଗ ବନେଇ ବସୁଛେ। ଦେଖ କେନ୍ତା ଅଛେ ପାର୍କ, ପୁରା ମସ୍ତ ମସ୍ତ ଅଛେ, ଟିକେ ଚଲବା ଠିକ୍ ଅଛେ। ତାପରେ ଏଟା ପାର୍କ ନୁ ବୁଲି ବୁଲା କରି ଆଇଲା ପରେ ଆମେ ଦେଖସୁଁ ଏଟା ଚଢ଼ିଥିସି ଥାଲ। ଆଉ ଏଟା ରୁଷିଆନି ଆମେ ବାହାରି ଗଲୁନ ଆରୁ ନିଶାବର ନଚା ଡେଙ୍ଗା ହେଇଛେ ଯେ ନା କହନ। ଆଉ ଭିଡିଓକେ ସ୍କିପ୍ ନା କରି କରି ଲାଷ୍ଟ ତକ୍ ଦେଖ, ମଜା ଲାଗବା। ଆଗକେ ନଚା ଡେଙ୍ଗା ବି ଅଛେ। ଇଟା ରୋଷେଇଆ ନୁ ଆଏଲା ବେଲେ ତାପରେ ଇଟା ଢୁକାସନ୍ ଇଟା ଯେ ବଢୁଥିଲେ ସାଇଜ୍ କେନ୍ତା। ଆଉ ଗାଇସ୍, ଆଜିର ବ୍ଲଗ୍‌କେ ଇନୁ ଏଣ୍ଡ କର୍ମା, ମିଲମା ଆର ବ୍ଲଗ୍ ଥି। Thanks for watching.